ଏଇଟା ଟାଇମ୍ ହେଇଗଲାନ, 9 ବାଜିଗଲାନ। ମୋର୍ ମା ଏଇଟା ବାହାରି ଗଲାନ। 9 ବାଜିକରି 29 ମିନିଟ୍ ହେଇଛେ। ଆଉ ଆଜି ହଉଛେ ଶ୍ରାବଣ ସୋମବାର। ମୋର୍ ରନ୍ଧା ବଢ଼ା ଏଇଟା ସରିଗଲାନ, ଭାତ ଦାଇଲ ଛତି ହେଇଗଲାନ। ଆର୍ ଏଇଟା ଆଜ୍ଞା ନିନିକେ ଛାଡ଼ି ନେବେ, ରେଡ଼ି ହଉଛନ୍। ନିନି ଲାଗି ଟିଫିନ୍ ବି ଏଇଟା ମୁଇଁ ରେଡ଼ି କରିଦେଲିନ, ଭାତ ଦାଇଲ ଆଉ ଛତି ଭଜା। ମୁଇଁ ଫିର୍ ମନ୍ଦିର୍ ଯିବାର ଅଛେ। ଆରୁ ଯେଇଟା ଫିର୍ ଆଉ ଗୁଟେ ତୁନ୍ ଛୁଟିଆଟା ରାନ୍ଧବାର୍ ଅଛେ। ଦାଇଲ ଛତି କମ୍ ନ ଫୁଟିଥିଲା, ଜହ୍ନି ଜୁହ୍ନା ଏନ୍ତା ଜିନିଷ୍ ମିଶେଇ କରି ହେଟା ନାନୀକେ ମସଲା ଟିକେ ଦେବ ଆର୍ ସନ୍ତୁଲି ଦେବ ବୋଲୁଛେଁ। ଦେଖୁନ୍, ବାହାରର୍ ପାଗ୍ ଏନ୍ତା ଅଛେ। ଆମେ ଫିର୍ ମନ୍ଦିର୍ ଯିବାର୍ ଅଛେ। ମୁଇଁ ନି ଗାଧବାର୍ ତାଏଲ୍ ନିନିକେ ନି ପଠେଇ ସାଇଲେ ମୋର୍ କାମ୍ କେନେ ହେବା ଯେ ବୋଲିକରି ସକାଲୁ ସକାଲୁ। ଇଟା ବର୍ଷା ଛାଡ଼ି ଯାଇଛେ, ବାକି ଟିକେ ଭଲ୍ ଲାଗୁଛେ। ମେକାନିକ୍ ନେ ବତେଇ କରିଛନ୍ ସବୁ। ଇଟା ଫିର୍ ଚନା ଟିକେ ବୁତରେଇଥିଲି, ସିଝେଇ ଦେଇଛେଁ। ଆର୍ ଇଟା ତ ଦାଇଲ୍ ହେଇଗଲାନ, ନିନି ଲାଗି ତ ଟିଫିନ୍ ରେଡ଼ି କଲିନ। ଆଉ ଇଟା ଯେ ଦୁଇ ପ୍ରକାର ଛତି ମିକ୍ସ କରି ବାବୁକେ ରଖି ଦିଆହେଇଛେ। ଧଲା ଛତି ଫୁଟିଥିଲା ଆର୍ ପୁଆଲ୍ ଛତି ଦାଦା ଖାଇଲେ ପଖାଲରେ, ଆଉ ବାବୁର୍ ଲାଗି ଇଟା ରଖା ହେଇଛେ ଏତ୍କି, ନିନି ନେଲା ଟିଫିନ୍‌ରେ। ଆଉ ଯେ ଇଟା ଏନ୍ତା କରି ଇଟା ଜହ୍ନି ଇଟା କରି କରି ସନ୍ତୁଲି ଦେବ ବୋଲଛେ ନାନୀକେ। ଇଟା ମୁଇଁ ଗାଧି ପାଧି ଯାଏସିନ, ମନ୍ଦିର୍ ଯିବାର ଅଛେ। ବହୁତ ରେଟ୍ ହେଲେ କାଁ କରବ? ବାଇଗଣ ଭଲ୍ ଦିଶଛେ ବାହାରେ, ଆରୁ ଆନବ ଆର୍ ରଖବ 2 ଦିନ, ଆର୍ ନି ଆର୍ ରଖବ ହେଲେ କାଁ ଦିନେକେ ସବୁ ତୁନ୍ ଶାଗ୍ ରାନ୍ଧବ କେଁ, ଏନ୍ତା ହେଇଯାଇଛେ। ଏଥିର୍ଲାଗି ବାଇଗଣକେ ଇଟା ଅଧିକା ଦେଇକରି ଇଟା ସନ୍ତୁଲି ଦେମା ବୋଲଛୁଁ। ଏଟା ଚନା ବାଇଗଣ ପାରିକେ ସିଝୁ ଯେ ସିଝି ପାରବା ବୋଲଛୁଁ। ମୁଇଁ ଯାଉଛେଁ ଗାଧି, ନାନୀ ରାନ୍ଧବେ ତୁନ୍। ତୋର୍ ଦାଦାଜୀ କାଁ କରୁଛନ୍? ଲଟା ବାଛୁଛନ୍ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏଇଟା ଷ୍ଟାର୍ଟ କରିଦେମା। ସକାଲୁ ସକାଲୁ ତ ମୋର୍ ରନ୍ଧା ବଢ଼ା ସରିଗଲାନ। ଏଇଟା ମୁଇଁ ମନ୍ଦିର୍ ଯିବାର୍ ଲାଗି ବାହାରିଛେଁ। ଆର୍ ଆଜି ହଉଛେ ଶ୍ରାବଣ ମାସର ପହେଲା ସୋମବାର। ଆପଣମାନଙ୍କୁ ସମସ୍ତଙ୍କୁ ଶ୍ରାବଣ ସୋମବାରର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆରୁ ଆଜି ହେଇଗଲାନ ଏଇଟା ସୋମବାର, 22 ତାରିଖ ବି। ଆରୁ ଏଇଟା ମୁଇଁ ରେଡ଼ି ହେଇଗଲିନ, ନିନିକେ ପଠାଲା ପରେ ଯେ ଏଇଟା ବାହାରୁଛେଁ ମନ୍ଦିର୍। ଆରୁ ନିନିକେ ସ୍କୁଲ୍ ନି ପଠାବ ଆର୍ ଯିବ କେଁ? ସକାଲୁ ସକାଲୁ ଯେଇନି ହୁଏ ସବୁ କାମ କରି କରି ଗଲା ବେଲକେ ଟିକେ ଲେଟ୍ ହେସି। ଗଲା ବେଲକେ ଲେଟ୍ ନି ହେଲେ ବି ମନ୍ଦିରରେ କେତେ ଭିଡ଼ ହେଇଥିସନ୍ କାଣା ଯେ, ଆପଣମାନେ ତ ଜାନିଛନ୍ ଶ୍ରାବଣ ସୋମବାରର କଥା, ବହୁତ ଭିଡ଼ ହେଇଥିବେ ବେଲେ ଅଟୋମେଟିକ୍ ଲେଟ୍‌ଟା ହେବାନ। ଆରୁ ଇଆଡ଼େ ଆସିକରି ରନ୍ଧା ବଢ଼ା କରିକରି ବଟାଲା ବେଲକେ ନି ହେଇପାରେ। ଆରୁ ଆମର୍ ନିନି ତ ଯେନ୍ତାର ଯେନି କହନ, ଟିକେ ଲେଟ୍ ହେଇଗଲା ରଡ଼ି କରି ଘର୍ ପୁରା କମ୍ପେଇ ଦେବା। ଆର୍ ଏଇଟା ସବୁ ସାମାନ ରେଡ଼ି ହେଇଗଲାନ। ଆଜ୍ଞା ବି ଏଇଟା ଆସିଗଲେନ ନିନିକେ ଛାଡ଼ି କରି, ସେ ଫୋନ୍‌ରେ କଥା ହଉଛନ୍। ଯିମା ଇହାଛିନ୍ ଜଲ୍ଦି ବାହାରି କରି, ଆସଲେ ଫିର୍ ସେ ଖାଇବେ, ଡ୍ୟୁଟି ଯିବେ। ମୋର୍ ବି ବ୍ୟାଙ୍କ କାମ ଟିକେ ଅଛେ, ହେବା ବେଲେ ମୁଇଁ ବି ଯିମି ବ୍ୟାଙ୍କକେ ଟିକେ। ଆର୍ କେତେ ହରବରରେ ଯିବାକେ ପଡୁଛେ ଯେ ତ ଆପଣମାନେ ଜାନୁଥିବେ। କାଣା କହେମି, ରନ୍ଧା ବଢ଼ା ସାରି କରି ଗଲା ବେଲକେ ହେଟା ଫିର୍ ଗୁଟେ ଫିର୍ ନି ରାନ୍ଧି, ନାନୀକେ ହେଟା ରାନ୍ଧବନ ବଏନି, ସେଟା ରାନ୍ଧମିନ ବଏଲେ। ଆରୁ ଯାଉଁ, ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ସବୁ ସାମାନ ପତର ରେଡ଼ି ହେଇଗଲାନ। ବାହାରି ଗଲୁନ ମନ୍ଦିର, ଆରୁ ବାଟେ ଏଇଟା ବିଲେଇକାନି ମନ୍ଦିର ଆମେ ତ ଯାଏସୁଁ। ଯେନ୍‌ମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ ଦେଖସନ୍, ସେମାନେ ଜାନି ପାରଛନ୍ କାଣା କାଣା। ନେଚୁରାଲ୍ ଭ୍ୟୁର ଭିଡ଼ିଓ କରବାର୍ ଲାଗି ତ ପୁରା ମସ୍ତ ଲାଗ୍ସି, ରାସ୍ତାରେ ଯାଉଥିବ ଆରୁ ଭିଡ଼ିଓ ପୁରା ଭାରି ଭଲ୍ ଲାଗ୍ସି। ଏଥିଲାଗି ସବୁଆଡ଼େ ପୁରା ଆମର ଇଟା ତ ହେଲେ ନି ହେଲେ ଜଙ୍ଗଲ ଏରିଆ, ସେଥିର୍ଲାଗି ବି ଆର୍ ଟିକେ ଭଲ୍ ଲାଗ୍ସି। ଏନ୍ତା ଭ୍ୟୁକେ ଭିଡ଼ିଓ ନି କରି କରି ଛାଡ଼ି କରି ରହି ପାରବା କେଁ ହେଲେ? କୁଣ୍ଡା ଭୁରି ଗୁଟେ ଗୁଟେ ପକଉଛେ, କୁଣ୍ଡା ଭୁରି। ଗ୍ରାମ ନିର୍ମାଣ ବିଭାଗ। ଏଟା ତ ପୁରା ଲାଗି କରି ଜଙ୍ଗଲ ଭଳିଆ। କେତେ ଭିଡ଼ ହେଇଥିବେ ଯେ ବୁଆ ମନ୍ଦିର, କିଏ ଜାନେ। ପଶୁ ତାର ଅବସ୍ଥା କେନ୍ତା ହେଇଛେ ଦେଖୁନ୍। ଆଉ ଏଟା ଟ୍ରାକ୍ଟରଟେ ଯାଉଛେ ବୋଲି ଆମେ ଅଟକିଛୁଁ। ପୁରା ଘର ଗୁଟେ ବିଲ୍ଡିଂ ସାମନାରେ କେନ୍ତା ବଢ଼ିଆ ପରିବେଶ ହେଇଛେ, କାଣା କହେମି। ଆକ୍ଚୁଆଲି କିଏ ଏନ୍ତା କରିଛେ, କାହାକେ ଦୋଷ ଦେମା? ଗଭର୍ନମେଣ୍ଟକେ ବି ନି କହି ହୁଏ। ଏବେ ଲୋକମାନେ ଯେନ୍ତା କରୁଛନ୍ ଯେ କାଣା କହେବ? ସବୁଆଡ଼ୁ ଉଞ୍ଚା କରି ଆଉଛନ୍ ଆରୁ ନିଚା କରି ଦଉଛନ୍ ବେଲେ ତ ଅଟୋମେଟିକ୍ ପାଏନ୍ ଜମି କରି ରହେବା ଏକା। ନାଇଁ ବୋଲଛନ୍ ମେନଲି। ବିଲେଇ କାନି ଗାଁକେ ପଶୁ ପଶୁ ଗାଁର ଅବସ୍ଥା କେତେ ବଢ଼ିଆ ହେଇଛେ ଦେଖୁନ୍ ପୁରା। ଇଆଡ଼େ ଗୋଡ଼ ଧୋଇବାର୍ ଲାଗି, ଏଇଟା ତ ଫାଷ୍ଟ ମୁହଁ, ଇଆଡ଼େ ବି ଗୋଡ଼ ଧୋଇବାର୍ ଲାଗି, ଇଆଡ଼େ ବି ଗୋଡ଼ ଧୋଇବାର୍ ଲାଗି। ଏନେ ସବୁବେଲେ ଚାଷ୍ ହେସି ପ୍ରତି ବର୍ଷ ନାଇଁ, ମନ୍ଦିରକେ ଲାଗି କରି। ମନ୍ଦିର ଖାଲି ହେଲା ଟାଇମରେ ଆକ୍ଚୁଆଲି ଆଇଛୁଁ ଭଳିଆ ଲାଗୁଛେ। ଆର୍ ଆମେ ଏଇ ଟାଇମରେ ଏକା ଆଇଛୁଁ, ଖାଲି ହେଲା ବେଲେ, ଭିଡ଼ ହେଲା ବେଲେ ଲାଇନ୍ ଲାଗବ। ଘରର କାମ ଦାମ, ଫିର୍ ମହାପ୍ରଭୁନେ ଟିକେ ବି ରହି ନି ପାରବ, ଘରକେ ଯିମି, ଘରକେ ଯିମି ହଉଥିବ। ହେଲେ ଆଇଲୁ ମନ୍ଦିରକେ। ପହଞ୍ଚି ଗଲୁନ ଆମର୍ ବିଲେଇକାନି ମନ୍ଦିରରେ, ଆଉ ପୂଜା ପାଠ ବି ଆମର୍ ସବୁ ସରିଗଲାନ। ଆଉ ହେନ୍ତା ବି ବେଶୀ ଲୋକ୍ ବି ଲାଷ୍ଟକେ ଆସବ ବେଲେ ଭିଡ଼ ବି ନି ଥନ୍ କିନି। ପାର୍ଶ୍ୱ ଦେବତା ମାନେ ବି ସବୁ ପୂଜା କରୁଛନ୍। ଏଇଟା ସବୁ ମହାପ୍ରଭୁ। ହ୍ୟାଲୋ। ଏଇଟା ଓମ୍ ଷ୍ଟିକରର ଚନ୍ଦନ ଲଗା ହେଇଥିଲା ଯେ ଉଲ୍ଟିଆ ମାରିଦେଲେ ଆଜ୍ଞା କିନି। ପହଲା ପହଲା ହେନ୍ତା ଭୁଲ ଭାଲ ହେଇଯାଏସି ନ। ଆଉ ଏଇଟା ଦେଖୁନ୍, ଆମର୍ ବଜରଙ୍ଗ ବଲି ନିକେ ପଲେଇଛେ ମୁଇଁ ଟିକେ। ଆଉ ଦେଖୁନ୍ କେଡ଼େ ପୁରା, ଆମେ ମାନେ ତ ଦେଖିନି, ମୁଡ୍ ଟେକିଲେ ଯେ ଦେଖି ପାରୁଛୁ। ହେନ୍ତା ହେବାର୍ କଥା ମହାପ୍ରଭୁଙ୍କୁ। ପୁରା ମସ୍ତ ଲାଗୁଛେ ସବୁଆଡ଼ର ଭିଉ, କାଣା କହେମି। ଏଟା ମା ବୃନ୍ଦାବତୀ ଅଛନ୍ ଇନେ। କେନ୍ତା ବଢ଼ିଆ ପୁରା ଦିଶୁଛନ୍। ପାଖେ ନ ବନ୍ଦ ଲାଗିକରି ଅଛେ, ଥଣ୍ଡା ପବନ ଏତେ ମାରୁଛେ ଯେ ନି କହନ। ଏଇଟା ବୋଲବମ୍ ବାଲି କରସନ୍ ଗୁଟେ। ଏଇଟା ଏଇ ଗାଁର ପିଲାମାନେ ଯେନ୍ ପହେଲା ପାଲି କରସନ୍ଟା ବାନ୍ଧିଥିସନ୍, ଶେଷ ପାଲି ଦିନେ ଏଇଟା କରସନ୍। ମୁଇଁ ତ ନି ଜାନତେ, ଗଲା ବର୍ଷରୁ ଆମର୍ ପୂଜାରୀ ଦାଦା କହିଲେ ଯେ ଜାନିଛେଁ ଏଇ ଜିନିଷଟା। ଏବେ ଏନ୍ତା କରୁଛନ୍ ସବୁ ମନ୍ଦିର୍ ମାନକୁ, ନୂଆ ନୂଆ ମନ୍ଦିର୍ ମାନକୁ ସବୁ ଏଇ ସିଷ୍ଟମଟା। ପୁରୁଣା ମନ୍ଦିର୍ ମାନକୁ ଏନ୍ତା ନି କରବାର୍। ପୁରୁଣା ମନ୍ଦିର୍ ତ ଆଗରୁ ହେଇଯାଇଛେ କିନି। ଏଇଟା ବାକି କାଣା ବନେଇଛନ୍ ଯିବ, ମୁଇଁ ନି ଜାନି, ଦାଦାଙ୍କୁ ଟିକେ ପଚରାମା। ଏଇଟା ପରେ କୀର୍ତ୍ତି ମୁଖ। କଲର୍ ଟିକେ ହେଇଥିଲେ ବେଶୀ ଭଲ୍ ଲାଗିଥିତା ମନ୍ଦିରଟା। ଠିକ୍ ବି ଅଛି, ସବୁ ଭଗବାନର ଆଶୀର୍ବାଦ ଆର୍ ଭଗବାନର ଇଚ୍ଛା। ସେଟା ଯେନ୍ ସାଇଡ୍କେ ଯେନ୍ ଦିଶୁଛେ, ଏଟା ରୋଷେଇ ଘରଟା। ଠିକ୍ ଅଛେ, ଯିମା ନ, ଫିର୍ ଗଲେ କାଣା ଟିକେ ବନାମା, ଖାନା ପିନା, ଭୋଗ ରାଗ। ଏଟା ମତେ ଆଜ୍ଞା ଓମ୍ର ତିଲକ ଲଗେଇ ଦଉଥିଲେ, ଉଲ୍ଟିଆ ପୁଲ୍ଟିଆ କରି ଲଗେଇ ହେଇଯାଇଛେ, କାଁ ହେଲେ ହେନ୍ତା ହେସି ନ। ଠିକ୍ ଅଛେ, ଯିମା ଫିର୍ ଇହାଚିନ୍ ଘରକେ, ବ୍ୟାଙ୍କକେ ଟିକେ ଫିର୍ ଯିବାର ଅଛେ। କଥା ସରବାର୍ ନି। ଆରୁ ଆମର୍ ଦାଦା ଘରେ ଏଇଟା ପୂଜାରୀ ଘରେ କିନି ବହୁତ ବଢ଼ିଆ ପୁରା କଥା ହଉଥିଲେ, ହଉଥିବେ ନ। ଆଇଲେ ମନ୍ଦିରକେ ଯିବାର୍ ଲାଗି ଇଚ୍ଛା ନି ଲାଗେ ଏଥିର୍ଲାଗି ପୁରା। ଏଟା ସେ ରାସ୍ତା ମାନେ ଯେନ୍ ପ୍ରହରୀ ପହୁରା ହଉଥିଲା, ଇନେ ସେ ମୀନା ବଜାର ହଉଥିଲା ଯେନ୍, ଇଟା ଧାନ୍ ଚାଷ୍ ହେଇଛେ। ଯେନ୍ ପୂଜାଟା ହେଇଥିଲା ବେଲରଟା। କାମ୍ ବହୁତ ଅଛେ ତେନ୍ କଲର୍ ଫଲର୍ ନୁ ସବୁ ଜିନିଷ୍। ବିଲେଇକାନି ଗାଁଖୁଲର ରାସ୍ତା ଟିକେ ଦେଖାମି। ସିମେଣ୍ଟ ରୋଡ କି କଂକ୍ରିଟ ରୋଡ ଯେ ଜଣା ନି ପଡ଼ବା। ଚାଷ ହେଇଛେ ବାସ। ଇହାଦେ ଏଖେନ୍ ଗଲି ଯେ ବାତ କରସି। ଟିକେ ଅଟକିମା। ତ କଥା ହେଲା ଏନ୍ତା ହଉଛନ୍ କେଁ, ଏଇଟା ମୋର୍ ଦାଦାଟି। ମୋର୍ ବାପାର ମିତ୍ ବାପା। ବ୍ଲଡ ପ୍ରେସର ତାମାନେ ଟିକେ ବଢ଼ି ଯାଇଛେ। ହଏ। ହଏ, ହଏ, ହଏ। ହଏ। ଗଲା ବେଲେ ପଡ଼ିଥିଲା ଏଇ ରାସ୍ତା ଏଇଟା। ଆଗୁ ଘରୁ ପୁନ। କାଫି ଘର। ମନ୍ଦିରରୁ ଆସୁ ଆସୁ ଫିର୍ କାମ୍ ଷ୍ଟାର୍ଟ ହେଇଗଲାନ। ଏଇଟା YCDA ସଂସ୍ଥା ତରଫରୁ ଜଣେ ଭାଇ ଆସିଛନ୍। ଆରୁ ଆମର୍ ଗାଁର ଜଣେ ଝିଅ, ତାଙ୍କର୍ ବାପା ମା ବେଲେ ବାପା ନାଇନ, ଅତି ନିରୀହ, ଏନ୍ତା ଟାଇପ୍‌ର ଲୋକକେ ସାମାନ ଦେବା ଦିଆ ହେସି କିନି, ବେଲେ ଇ ସାମାନଟା ସେ ଝିଅଙ୍କୁ ଦେମା, ସେ ଆସୁଛନ୍, ଡକା ହେଇଛେ ତାଙ୍କୁ। ମନ୍ଦିରରୁ ଆସ୍ନୁ ଯେନ୍ତା ଆଜ୍ଞା ଖାଇ ବସିଛନ୍, ଫିର୍ ଯିବେ ଡ୍ୟୁଟି, ମୁଇଁ ବି ଟିକେ ଯିମି ବ୍ୟାଙ୍କକେ ବୋଲଛେଁ। ଗଲି ଯିମୁ କାଁ ବୋଲଛୁଁ, ବ୍ୟାଙ୍କକେ ଫିର୍ ଚାଲନୁ, ଟିକେ ଡିପୋଜିଟ୍ ଦେବାର ଅଛେ। ପହଞ୍ଚିଲୁ ଆର୍ ବର୍ଷା ଏଇଟା ବହୁତ, ରହିଯାଇଛୁଁ, କାମ୍ ବି ନି ହେଲା। 1 ବଜେ ଆଗରୁ ହେଇଥିଲେ ହେଇଥିତା ବଏଲେ। ବର୍ଷାରେ ଭିଜି ଭିଜି କିଛି କାମ୍ ବି ନି ହେଲା, ଖାଲି ହଇରାଣ ଯାହା ହେଲୁ ଏଇଟା ଆସିକରି। ବ୍ୟାଙ୍କରେ ଲିଙ୍କ ବି ହେନ୍ତା ନାଇଁନ ବୋଲୁଛନ୍, ସତେ କି ମିଛେ ଯିବ କିଏ ଜାନେ। ଲାଇନ୍ ବି ନାଇଁନ, ଜେରକ୍ସ ଫେରକ୍ସ ବି ନି ହେଇ। ବର୍ଷା ହଉଛେ, ଆମେ ଏଇଟା ଅଟକିଛୁଁ। ଆଲୋକର ଦୁକାନ ଘର ବି ପୁରା ଭିଜି ଗଲାନ ଆଠେ ପାଏନ୍। ଆମର୍ ଡାହିମାଲ ଛକର ହୋଟେଲର ଆଲୋକର ଚାହା ଦୁକାନ ଥି ପୁରା ଆଠେ ପାଏନ୍ ଭିତରେ। ଓହୋ, ସେମାନେ ବି ଜେରକ୍ସ କଲେ ସେଟା। ହଏ। ସେମାନେ ବି ଜାଣିଗଲେ, ଜେରକ୍ସ କଲେ। ପୁରା ଇଟା ଭିଜି ଗନି ମୁଇଁ, ସରସରା ହେଇକରି ବ୍ୟାଙ୍କକେ ଗନି। ଆର୍ ଲୋକ୍ ବୁଝସନ୍ କେଁ? ବାକି ସେମାନେ ଯିବାର କଥା ଡିପୋଜିଟ୍ କରିକି, ଆମେ ଯାଏସୁଁ ଡିପୋଜିଟ୍ କରିଦେମୁ ବଇନି ଏଇଟା ପୁରା। କିଛି କାମ୍ ବି ନି ହେଲା, ଗନୁ ଭିଜି ଭିଜିକି ଆଇନୁ। କାଣା କର୍ମା, ଥଣ୍ଡା ହେଇଯିବା, ଜଲ୍ଦି ପାଲଟୁ, ଆପଣଙ୍କର ସାଙ୍ଗେ ଭିଡ଼ିଓ କରବାର ଅଛି। ଯୁଗବ ହେଲେ କେତେବେଲେ ତ ଘରେ ଫିର୍ ବନାବାର ଅଛି ରୁଟି ରୁଟା କାଣା କାଣା ଖାଇବାର ଲାଗି। ଆରୁ ଆମେ ବସିଛେଁ, ଫିର୍ ଯୋଉ ରୁଟି ରୁଟା ଟିକେ କର୍ମା, ଖାଏମା, ଭୋକ୍ କଲାନ ବହୁତ। ଲାଇନ୍ ଆଇବାକେ ବୋଲୁଛେଁ ଟିକେ, ମୁଡ଼େ କପଡ଼ାଟେ ବାନ୍ଧି ଦେଇଛେଁ, ବାଲ୍ ଡବଲ୍ ହଇରାଣ। ଚାଲିଛେ ମୋର୍ ପୁରୀ ଦୁଇ ପଟ୍ ଛାନ୍ମି ବୋଲଛେଁ, ଏଇଟା ବସେଇଛେଁ। ଆରୁ ଯେ ଏଇଟା ମାଛି ତ ନି କହନ, ଯାହା ହେଇଯାଉଛନ୍ ଯେ ଘର୍ ଭିତରେ ବି ଏତିଟି। ତରକାରୀ ଟିକେ କର୍ମି ବୋଲଛେଁ, ଏଟା ଫିର୍ ଚନା ଆଲୁ ସିଝେଇଛେଁ, ଝୋଲ ତାର୍ ମାନେ ଯେନ୍ଟା କି ଛିଟକି କରି ରାତିରେ ଭାତରେ ବି ଖାଇବି ଆର୍ ଏଥି ବି ବୋଲିକରି। ଗରମ ହେଇଗଲାନ। ନିନି ଫିର୍ ଆଉଥିବନ, ଜଲ୍ଦି ଜଲ୍ଦି କରୁ। ସେ ତ କେନ୍ତା ହରବରିଆନ୍ ଟିକେ। ସୁଜି ଟିକେ, ମଇଦା ଟିକେ ବି ମିଶେଇ ଦେଇଛେଁ, ଥିଲା ଯେ। ହେଇଗଲା, ମୋର୍ ପୁରୀ ଛଣା ସରିଗଲା, ପୁରୀ ଛାନି ହେଇକରି ରେଡ଼ି ହେଇଗଲା। ବେତଲି ଯିବାକେ ପଡୁଛେ ଆଉ ଜଲ୍ଦି ଜଲ୍ଦି ନିନି ଆସୁଥିବାନ। ତରକାରୀ କରିଦଉଁ, ଆସଲେ ଖାଏବା, ସବକୁ ଗୁଟେ ଗୁଟେ ଦୁଇ ଦୁଇଟା ଦେଇଦେମା, ଯାହାକେ ଯେନ୍ତା ହେବା ପ୍ରସାଦ ଭାବିକରି। ବର୍ଷା ବୋଲେ ବର୍ଷା କେଁ, 4 ବଜେନୁ ଛୁଟି ହେଲାନ, ଟାଇମ୍ ହେଇଗଲାନ 4:45 ଇଟା। ଆଜ୍ଞା ଯାଇଥିଲେ ନିନିକେ, ବର୍ଷା ଛାଡ଼ଲେ ନେମି ବୋଲିକିରି ଅଟକିଥିଲେ। ବର୍ଷା ଛାଡ଼ଲେ ଆଇମୁ ବୋଲି ଅଟକିଥିଲ କି କାଣା? କେନେ ବିଜି ଥିଲ? କେନେ ବିଜି ଥିଲ? ଲୋକକୁ ବାଟେ ଘାଟେ ଯେତେ ବି ଅଟକିକରି କଥା ହେବାର୍ ଲୋକ୍ କିନି ତମେ। ଏନ୍ତା ନାଇଁ ଯେ ଯାଇଥାନ୍ତା ଥିଲୁ, ଆମେ ଘର ଭିତରେ ବି, ଘର ଭିତରେ। କେନେ ଥିଲ ରେ ମା? ମନ କଲ ବର୍ଷା, ଆମେ ତ ବୁଲେ ହେଟା ଭିଜିଲୁ ନ। ବ୍ୟାଗ୍ କେ ଯାଇଥିନୁ ଯେ ହେଟା। ହଁ। ଆଲୋ। ଆକାଶ। ବହେନ କେ କେନ୍ତା ଏଲୋ ଆର୍ ଥିଲ? ଚାଲ ଜଲଦି, ମୁଇଁ ଅଟକିଛେଁ, ଖାଇବାର ପିଇବାର ନି। ଚାଲ, ଯାଉଁ, ଯାଉଁ, ଯାଉଁ। ଭୁଜା ମିକ୍ସଚର, ଚାହା। ନୂଆ କାଣା ବୋଲସନ୍ ଗା, ନୂଆ ଲୁକ୍ରେ ଯାଇଥିଲା। ଆଜି ପରେ ଫିତା କରି ହେଇକରି ଆଇଥିବ ବୋଇଲେ ଗୁରୁମା ମାନେ। ଆରୁ ଇନୁ ଇନକେ ଫିତା ବାନ୍ଧି ହେବ ବୋଲଛନ୍ ପରେ ଇଟା ତାର୍ ଝିଅ କରିଦେଇଛନ୍, ମୁଇଁ ତ ଜାନେନି ରେ ବୁଆ। ତାର୍ ଭୁଜି ଇଟା କରିଦେଇଛନ୍ ତାହାକେ ଫିତା ଦୁଇଟା। ଆମର୍ ଟାଇମେ ତ ଉଷାର୍ ଫିତା ଥିଲା, ଏବେ ସପରା ଫିତା କି ଉଷାରଟା ମିଲୁଛେ ଯେ ମୁଇଁ ତଥାପି ଚେକ୍ କରମି। ବର୍ଷା ତ ଏଛେନ୍ ଭୁରି ଟିକେ ଟିକେ ଛାଡ଼ଲା, ଟିକେ ଛାଡ଼ିଛେ, ଯାଉଁ ଯାଉଁ ଖାଏମା ଯାଉଁ। ଇଟା ଥରେ ଭିଜି କରି କପଡ଼ା ଲତା ଗଦା ହେଇଛେ, ଫିର୍ ଆର୍ ଥରେ ମାନେ ଭିଜଲେ ନ, ଫିର୍ କେତେ ଥର ହେଟା ଫିର୍ ଆର୍ ଥରେ ଭିଜି କରି। ପୁରୀ ତରକାରୀ ହେଇଛେ, ଖୁସି କେଁ? ସାର୍ଟର ଚେନ୍ ବି ନି ଲଗେଇକରି ଖାଇ ବଇଛେ। ଏଟା ଜୁଗିଥିଲି ମୁଇଁ ତାହାକେ ହେଲେ ଖାଇମୁ ବୋଲିକିରି। ଆର୍ ହଉଛେ ଏଇଟା। ବଢ଼ିଆ ଲାଗୁଛେ। ଏଟା ମୁଇଁ ଆନିଛେଁ, ଆଜ୍ଞା ତ ଲାଟ୍ରିନ୍ ଯାଇଛନ୍, ବାବୁ ତ ଶୁଇଛେ ତେ। ଭଲ୍ ଲାଗୁଛେ? ଖୁସି କେଁ? ନିନିକେ ପୁରୀ ତରକାରୀ ଟିକେ ହେଇଗଲେ ବହୁତ ଖୁସି ତାହାକେ ଲାଗି ଯାଏସି। ଏଛେନ୍ ଏଇଟା ବର୍ଷା ଛାଡ଼ି ଯାଇଛେ, ଫିର୍ ବି ଚାରିଆଡ଼େ ମେଘ ଅଛେ। ମୁଇଁ ଏଇଟା ଉପରକେ ଟିକେ ପଲେଇ ଆଇଛେଁ, ପାଏନ୍ ତ ଏଇଟା ଜପ୍ ଜପୁଛେ ନ, ଯାଇ ନି ପାରବାର୍। ଫୋନ୍ରେ ଯେତ୍କି ଉଜାଲା ଥିଲା ଭଲିଆ ଦିଶୁଛେ ଯେ ନି କହନ। ବହୁତ ବଢ଼ିଆ ଲାଗୁଛେ। ଟିକେ ଉପରକେ ଚଉକିଟେ ଆନୁ ବସ୍ମା ଟିକେ, ଭିଡ଼ିଓ ବି ଅପଲୋଡ଼ କରବାର ଅଛେ। ମୁଣ୍ଡି ଥିନି ଟିକେ ନିନି ହେଟା ହେନେ ଘର କାମ କରୁଛେ, ତାର୍ ବାପା ତାର୍ ଦାଦାଜୀ ସାଙ୍ଗେ ବେଲେ ବାବୁ ଆଏଲା ଆରୁ ଏଇଟା ମତେ ରଗଡ଼ା ପିସା ଟିକେ କରିଦଉଛେ। ଏଇଟା ତେଲ୍ ନି ମଖାରେ ବଇନି ବେ, ଏଇଟା ଟିକେ ନ ଦେଖା, ଏଇଟା ମଖା ଘଷା ତାର୍ ଚାଲିଛେ। ଯେତେବେଲେ ଯେନ୍ତା କିନି, ଆର୍ ନି ହେଲେ ହେ ଜିନିଷ୍ଟେ ବେଟି ଆନ୍ ବୋଇଲେ ବି ବେଟି ଆନବାର୍ ଲୋକ୍ ନାଇଁ ସେ, ନାଇଁ ବୋ। ଏଟା ତେଲ୍ ଟିକେ ମଖେଇ ଦଉଛେ ରେ ବା। ରଗଡ଼ା ପିସା ଟିକେ କରିଥିସି ଆନ୍ ତତେ ବୋଇଲା। ତୋର୍ ସେବା ଟିକେ କରସି, ମାତୃ ସେବା ବୋଲସି। ସବୁଦିନ୍ ଇ ଜିନିଷ୍ଟା ରହେଲେ ଭଲ୍। ଟାଇମ୍ ହେଇଗଲାନ, 8:30 ହେଲାନ, ଖାଇବ ନ ବୋଲଛେ। ନିନି ଏଟା ତାର୍ ହୋମୱାର୍କ କରି ସାରୁ ବୋଲଛନ୍। ଭିଡ଼ିଓ କରସି ବୋଇଲି ଯେ ନାଇଁ ନାଇଁ ବୋଲୁଥିଲା ଏଟା। ଆର୍ ଭିଡ଼ିଓ କରବାର୍ ଲାଗି କରୁଛନ୍ ବୋଲି କହେବେ ବୋଲୁଥିଲା ଯେ ବାବୁ ତ ମତେ ମଖେଇ ଦେସି ସବୁଦିନ୍ ଏନ୍ତା ବି। ଆର୍ ଭିଡ଼ିଓ କରବାର୍ ଲାଗି କାଏଁ? ପୁରୀ ପଟେ ଥିଲା ଯେ ଖାଇଦେସି ନ, ଭାତ୍ ନି ଖାଏଁ ବୋଲଛେ। ଆଜ୍ଞା ଫିର୍ ଏଟା ଭାତ୍ ଖାଇମି କି ନି ବୋଲଛନ୍, କେନ୍ତା କରବ କହ? କାମ୍ ଆଜି ଇଟା ଜଲଦି ସରଲା, 9 ବଜେକେ ବେଲେ ଆଜ୍ଞା ତ ନି ଖାଇ, ନିନି ବି ନି ଖାଇ। ଆରୁ ମୋର୍ ତ ଉପାସ। ବାବୁ ହେଟା ଖାଏଲା, ବାପା ମାନେ ସଭେ ଖାଏଲେ। ଆରୁ ହେଟା ତ ଆମର୍ ହେଇଥିଲା ଦାଏଲ୍ ଆରୁ ଆଲୁ ଜହ୍ନି ମିକ୍ସ ଭଜା କରିଥିଲେ, ନାନୀ କରିଥିଲେ। ଠିକ୍ ଅଛେ, ଆଜିର୍ ବ୍ଲଗ୍ ଇନେ ବନ୍ଦ କର୍ମା ନ। ଭଲ୍ କରିଥିମା ବେଲେ କାଲ୍‌କେ ଗୁଟେ ଫେର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା। ଆଜ୍ ତ ଏଟା ବର୍ଷା ନେ ଭିଜ୍‌ନୁ ନ। ଆରୁ ଶୁନ ଟିକେ ବୋଲଛେଁ, ଟାୟାର୍ଡ ବି ଲାଗୁଛେ ଟିକେ, ଜଲଦି ଶୁଇଲେ ଜଲଦି ଉଠି ହେବା। ଆଜି ତ ଆର୍ ନି କେଁ ସକାଲ ପୁଆକେ 4 ବଜେ ଆଡ଼େ ଉଠିଛ ବେଲେ ଫିର୍ ଶୁଇଦେବ ଯେ ଗଲା। ଭଟାକେ ଯଦି ବାହାରକେ ବାହାରିଛ, ବାହାରକେ ବେଲେ ଟା ଜାନି କହେସନ୍ କେଁ ବାଥରୁମ୍ ଗଲେ ଯେନ୍। ଆରୁ ସେ ବେଲେ ତ ଭଟାକେ ବାହାରିବାଟା, ଭଟାକେ ବାହାରିଲାଟା କଥା କହେସନ୍। ଏଟା ମୋର୍ ମା ଏବେ ବି କତଲି ଗୁଟେ ବୁନଛେ, ତାର୍ ଫେଭରାଇଟ୍ କତଲି। ଆଗରୁ ନିଶା ଘେର୍ ଥିଲା, ତାହାକେ ଉଛାଲେ ଯେ ଶୁଉଥିଲା ଗୁଟେ ସଲିଲା କତଲି। ସେଟା ପାସରି ଦେଲା ଆର୍ ଉଡ଼ବାର୍ କତଲି ଯେ ଇଟା ମୂଲ୍ କରିଛେ। ଛୋଟ୍‌ଟେ କତଲି ପତଲାଟାକେ ହେଟା। ଏଟା ସେ ଉଡ଼ିଲେ ଯେ ବୋଲଛେ ରେ ବୁଆ। ଭଲ୍ ଲାଗୁଛେ? ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ। ଆଜି ପଲେଇ ଗଲା ଶ୍ରାବଣ ସୋମବାର ପହେଲା ପାଲି। ଆର ପାଲିକେ ଫିର୍ ଅପେକ୍ଷା। ଭଗବାନଙ୍କର ଆଶୀର୍ବାଦରୁ ସବୁ ଜିନିଷ୍ ଆଜି ଦିନରେ ଭଲ୍ ଭଲ୍ ହେଇଯାଇଛେ ବର୍ତ୍ତମାନ ତକ୍। ବାକି ଏବର୍ ଯୁଗେ ଶୁଇଲା ବେଲେ ବି କାଣା କେତେବେଲେ ହେଇଯାଉଛେ, କହି ନାଇଁ ହୁଏ।